ଜୁହାର ସମସ୍ତଙ୍କୁ ଆଣ୍ଡ ଲଭ୍ you all. ମୁଇଁ ହୃଦାନନ୍ଦ ଯୋଶୀ ପୁଣି ଥରେ ସ୍ୱାଗତ କରୁଛେଁ ମୋର୍ ଗୁଟେ ଫେର୍ ନୂଆ ଭିଡିଓରେ। ଆଜି ଆମେ ଦେଖମା ତେଲେଙ୍ଗାନାର ୟାଦାଦ୍ରି ଟେମ୍ପୁଲ, ଯେନ୍ଟା କି ଅଛେ ୟାଦଗିରି ଗୁଟ୍ଟା ବୋଲିକିରି ଗୁଟେ ଜାଗାରେ, ଆଉ ସିକନ୍ଦରାବାଦ ରେଲୱେ ଷ୍ଟେସନରୁ ଇଟା 64 କିଲୋମିଟର ଦୁରିଆରେ ଅଛେ। ତ ବେଶୀ ଲେଟ୍ ନ କରୁଁ, ଯାଉଁ ଜଲଦି ଦେଖମା ଆଜି ୟାଦଗିରି ଗୁଟ୍ଟା ୟାଦାଦ୍ରି ଟେମ୍ପୁଲ କେନ୍ତା ଅଛେ। ତ ଭିଡିଓରେ କଣ୍ଟିନ୍ୟୁ ଥାଉନ୍, ଆଜି ଆମେ ଦେଖମା ୟାଦାଦ୍ରି ଟେମ୍ପୁଲ। ସବୁଥିରୁ ପହଲା ମୁଇଁ ଗୁଟେ ଡ୍ରୋନ୍ ଭ୍ୟୁ ଦେଖଉଛେଁ ଇ ପୁରା କମ୍ପ୍ଲିଟ ମନ୍ଦିରର, ଯେନ୍ଟା କି ଅଛେ ଗୁଟେ ପାହାଡ଼ ଉପରେ। ପୁରା ଗୁଟା ପାହାଡ଼କେ କଟା ହେଇକିରି ସେ ପାହାଡ଼ ଉପରେ ଇ ମନ୍ଦିରକେ ତିଆର କରାଯାଇଛେ। ଓ ପାହାଡ଼ର ପୁରା ଟିପିଟାକେ ପୁରା ସମାନ କରାଯାଇଛେ। ଆଉ ବହୁତ ବଡ଼ ଏରିଆରେ ଇ ମନ୍ଦିରଟା ତିଆର କରାଯାଇଛେ, ଯେନ୍ଟା କି ତଲୁ ଉପରକେ ମନ୍ଦିରକେ ଦେଖବାର୍ ଲାଗି ବି ବହୁତ ସୁନ୍ଦର ଦେଖାଯାଉଛେ। ଆଉ ତାରଥୁ ବେଶୀ ସୁନ୍ଦର ଦେଖାଯାଉଛେ ମନ୍ଦିର ଉପରୁ ତଲର ଭ୍ୟୁ ଦେଖବାର୍ ଲାଗି। ଇ ଡ୍ରୋନ୍ ଭ୍ୟୁରେ ଆପଣ ଦେଖିପାରୁଥିବେ ତଲର ସବୁ ସିନେରୀ, ମନ୍ଦିର ଉପରୁ କେନ୍ତା ରୋଡ ରାସ୍ତା, ଆମର ସିଟିର ଭ୍ୟୁ କେନ୍ତା ଅଛେ, ମାନେ ଗ୍ରିନେରୀ କେନ୍ତା, ଜାଗା ଜାଗାରେ ଘାସ ଲଗା ହେଇଛେ, କେତେ ସୁନ୍ଦର ଭ୍ୟୁ ଇ ଡ୍ରୋନ୍ ଭ୍ୟୁରେ ଦେଖିପାରୁଥିବେ। ଇହାଦେ ଯେନ୍ ଇଟା ଆପଣ ଦେଖୁଛନ୍, ଇଟା ମୋର୍ ନିଜର ଓନ୍ କ୍ୟାମେରାରେ ସୁଟ୍ କଲା ଭିଡିଓ ଏ। ଇ ଭିଡିଓଟା ହଉଛେ ଆମେ ଯେତେବେଲେ ମନ୍ଦିରକେ ଆମେ ଯାଉଥିଲୁ, ଗଲା ବେଲକେ ଇଟା ରାସ୍ତାରେ କେତେଟା ଜାଗାରେ ଏନ୍ତା ସୁନ୍ଦର ଭ୍ୟୁ ମାନେ ଦେଖବାର୍କେ ମିଲୁଥିଲା, ଯେନ୍ ଜାଗାରେ କି ଆମେ ଅଟକିକିରି ସେନୁ ଫଟୋଗ୍ରାଫି ମାନେ କରୁଥିଲୁ। ଆଉ ଇଟା ଦେଖିପାରୁଥିବେ, ଗୁଟେ ଜାଗାରେ ଆମେ ଅଟକିଛୁଁ, ଆଉ ଇ ଜାଗାରେ ମୁଇଁ ରୋଡ ଉପରୁ ମାନେ ଟିକେ ଟପ୍ରୁ ମାନେ ତଲର ଭ୍ୟୁକେ କ୍ୟାପଚର କରୁଛେଁ ମୋର୍ ମୋବାଇଲରେ। ଇହାଦେ ଆମେ ଇଟା ପହଞ୍ଚି ଗଲୁ ମନ୍ଦିରର ସବୁଥିରୁ ଟପ୍କେ। ଆମେ ପୁରା ଗାଡ଼ି ନେଇକିରି ଟପ୍ ତକ୍ ଗଲୁ। ଗାଡ଼ି ନେଇକିରି ଯିବାର ଟପ୍ ତକ୍ ଫିସ୍ ହଉଛେ 500 ଟଙ୍କା। ଯଦି ତାକର ଗାଡ଼ିରେ ଗଲେ, ଫ୍ରିରେ ଗଲେ ପଇସା ନା ଲାଗେ, ପାର୍କିଂ ହେବା ପାହାଡ଼ର ସବୁଥିରୁ ତଲେ, ଆଉ ତାକର ବସ୍ରେ ବସିକିରି ଯିବେ। ଆଉ ଯଦି ନିଜର ଗାଡ଼ି ନେଇକିରି ଗଲେ, ନିଜର ଗାଡ଼ିର 500 ଟଙ୍କା ପାର୍କିଂ ଅଛେ, ଯେନ୍ଟା କି ପୁରା ଟପ୍ ମନ୍ଦିରର ପୁରା ପାଖ ତକ୍ ଯିବା ଯେ ଗାଡ଼ିଟା। ଇଟା ଦେଖିପାରୁଥିବେ, ଆମେ ମନ୍ଦିରର ସବୁଥିରୁ ପହଲା ଯାଇକିରି ମନ୍ଦିର ଭିତରକେ ନା ଯାଇ ମନ୍ଦିରର ବାହାରେ ଇଟା ଗୁଟେ ଛୋଟିଆ ଗୁଟେ ହୋଟେଲଟେ ଅଛେ, ଯେନ୍ ହୋଟେଲରେ କି ଇଡଲି, ଦୋସା, ସାମ୍ବର, ଭାତ, ଦାଲ, ତରକାରୀ ବି ମିଲୁଛେ ଖାଇବାର୍ ଲାଗି, କିନ୍ତୁ ଭଲ୍ ନା ଲାଗବାର ବିଲକୁଲ, ହେତେ ଟେଷ୍ଟ ନାଇଁନ ସେଥିର୍। ଆମେ ଖାଇକିରି ବି ଦେଖଲୁ, ହେତେ ତାର୍ ମାନେ ତାର୍ ରେସିପି, ତାର୍ ମାନେ ବନାବାର ତରିକା ହେତେ ଆମକୁ ଭଲ୍ ନା ଲାଗଲା ସେ ଜାଗାରେ। କିନ୍ତୁ ସେ ଜାଗାରୁ ତଲର ଭ୍ୟୁଟା ବହୁତ ସୁନ୍ଦର ଦେଖାଯାଉଥିଲା ବେଲେ ସେ ଜାଗାରୁ ମନ୍ଦିରର ଉପରକେ ଆଉ ତଲ ଆଡ଼କେ ସବୁ ଆଡ଼କେ ମୁଇଁ ଇଟା ଭିଡିଓ ମାନେ କ୍ୟାପଚର କଲି। ଇଟା ଗାଡ଼ି ମାନେ ଆପଣ ଦେଖିପାରୁଥିବେ, ଯେନ୍ ମାନେ ଇଟା ପାର୍କିଂ ଫିସ୍ 500 ଟଙ୍କା ଦେଇକିରି ପୁରା ଟପ୍ ତକ୍ ଆସିଛନ୍, ଉପର ତକ୍, ସେମାନେ ମାନେ ଇନୁ ଗାଡ଼ି ପାର୍କିଂ କରିଛନ୍। ଆଉ ଇଟା ହୋଟେଲରେ ବି ଲୋକ୍ ଇନୁ ଖାନା ପିନା କରୁଛନ୍। ଇଟା ତାର୍ ମାନେ ମନ୍ଦିରକେ ଯିବାର ପୂର୍ବର ଜାଗାଟା ଇଟା। ତାରପରେ ଇ ଜାଗାରୁ ଟିକେଟ୍ ହଉଛେ, VIP ticket ହଉଛେ 300 ଟଙ୍କା, ଆଉ ଫ୍ରି ଦର୍ଶନ ବି ଅଛେ। ଯଦି ଜଣେ ଚାହେଲା ଫ୍ରିରେ ଯାଇକିରି ଦର୍ଶନ କରିପାରବା, କିନ୍ତୁ ସେଟା ଟିକେ ବି ଲମ୍ବା ଲାଇନ୍ ଲାଗୁଛେ। ଆଉ VIP ticket ଯେନ୍ଟା, ତାକର ଟିକେ ବେଗିର ଅଲଗା ରାସ୍ତା ରହୁଛେ, ଯେନ୍ଟା କି ସେମାନେ ଜଲ୍ଦି ପଲେଇ ଯିବେ ଆଉ ମହାପୁରୁର ଦର୍ଶନ କରିବେ। ଆଚ୍ଛା, ଇ ମନ୍ଦିରରେ ଅଛନ୍ ଆମର ଲକ୍ଷ୍ମୀ ନରସିଂହ ଦେବ ମନ୍ଦିର। ଏଇଟା ଆମର ନରସିଂହ ମହାପୁରୁ ଆଉ ଲକ୍ଷ୍ମୀ ମାତାର ଏଇଟା ମନ୍ଦିର। ଏଇଟା ପାହାଡ଼ର ସବୁଥିରୁ ଟପ୍ରେ। ଏଇଟା ମନ୍ଦିରର ବାହାରର ଭ୍ୟୁ ଆପଣ ଦେଖିପାରୁଥିବେ। ମନ୍ଦିରର ବାହାରକେ ଏଇଟା ଗୋଲ୍ଡେନ କଲରର ଗୁଟେ ହେଟା ତାର ମାନେ ଘେରାଟେ ଦିଆଯାଇଛେ, ଯେନ୍ ଘେରାର ଭିତରୁ ଭିତରୁ କି ରାସ୍ତା କରାଯାଇଛେ, ଯେନ୍ଟା କି ଫ୍ରି ଦର୍ଶନ ବାଲେ ହେ ଭିତରୁ ଚାଲିକିରି ଯାଉଛନ୍, ଏଇଟା ଦେଖିପାରୁଥିବେ। ଆଉ ଏଇଟା ଯେନ୍ ଏତ୍କି ବଡ଼ ଏରିଆଟେ ଅଛେ, ଏଇଟା ସବୁଥିରୁ ପାହାଡ଼ର ଟପ୍ରେ, ସବୁ ପାହାଡ଼ର ଟପ୍କେ ପହଲା କଟା ଯାଇଛେ। ଆଉ ଏଇଟା ଇ ମନ୍ଦିରଟା ଇନୁ ବନା ଯାଇଛେ। ଇହାଦେ ବି ଏଥିର୍ କନଷ୍ଟ୍ରକ୍ସନ 80% ହେଇଛେ, କିଛି କାମ ଇହାଦେ ବି ବାକି ଅଛେ, ଚାଲୁଛେ, ଯେନ୍ଟା କି ଆର୍ ବର୍ଷେ 2 ବରଷରେ ପୁରା କମ୍ପ୍ଲିଟ ହେବା। ଏଇଟା ଦେଖିପାରୁଥିବେ ମନ୍ଦିରର ମାନେ ପହଲା ମୁଇଁ ଟିକେ ମନ୍ଦିର ଭିତରକେ ପଶବାର ପୂର୍ବରୁ ମୁଇଁ ପହଲା ତାର ବାହାରର ଚାରିଆଡ଼ର ମାନେ ଦୃଶ୍ୟଟା କ୍ୟାପଚର କରସି ବୋଲିକିରି ଭାବଲି। ଆଉ ଏଇଟା ମୁଇଁ ପୁରା କ୍ୟାମେରା ନେଇକିରି ଏଇଟା ଧୀରେ ଧୀରେ ଚାଲି ଚାଲି ମୁଇଁ ପୁରା ମନ୍ଦିରର ଚାରିଆଡ଼ର ଭ୍ୟୁଟେ ପହଲା ଚାଲି ଚାଲି ନେଇଗଲି। ଯେନ୍ଟା କି ମନ୍ଦିର ଆପଣ ଦେଖିପାରୁଥିବେ, ଆମର ଇନି ସବୁଥିରୁ ମାନେ ସବୁ ଆଡ଼ର ମନ୍ଦିର, ସାଉଥର ଯେତ୍କି ବି ମନ୍ଦିର ମାନେ ଅଛେ, ପ୍ରାୟ ଗୁଟେ ଡିଜାଇନରେ ତିଆର ହେଇଥିସି, ଜାଗା ମାନେ ଅଲଗା ଅଲଗା ଏ ଖାଲି। ତିରୁପତି ବାଲାଜୀ ବି ଆମର ଯେନ୍ ମନ୍ଦିର ଅଛେ, ସବୁଠାରୁ ବଡ଼ ମନ୍ଦିର ଏ, କିନ୍ତୁ ତାର ଢାଞ୍ଚା ବି ପ୍ରାୟ ଏନ୍ତା ହିଁ ଅଛେ ମନ୍ଦିରର। କିନ୍ତୁ ତିରୁପତି ବାଲାଜୀର ପରେ ସେକେଣ୍ଡ ୱାନ୍ ଯଦି ସେକେଣ୍ଡ ହାଇଏଷ୍ଟ, ସେକେଣ୍ଡ ଟପ୍ ମନ୍ଦିର ଯଦି ବୋଲାଯିବା ବେଲେ ଇହାଦେ ବର୍ତ୍ତମାନ ଇଟା, ଯେନ୍ଟା କି ଆମର ତେଲେଙ୍ଗାନାରେ ଅଛେ। ଆଉ ଇଟା 64 କିଲୋମିଟର ଦୁରିଆ ପଡୁଛେ ଆମର ସିକନ୍ଦରାବାଦ କିମ୍ବା ହାଇଦ୍ରାବାଦ ରେଲୱେ ଷ୍ଟେସନ। ଇଟା ମୁଇଁ ମନ୍ଦିରର ଚାରିଆଡ଼ର ଗୁଟେ ଭ୍ୟୁଟେ ନଉଛେଁ, ମାନେ ପହଲା, ମନ୍ଦିରକେ ଇଟା ପଶବାର ପୂର୍ବର ମୁଇଁ କଥା କହୁଛେଁ। ମନ୍ଦିରକେ ପଶଲା ପରେ ମାନେ ଅନଫର୍ଚୁନେଟଲି ମନ୍ଦିର ଭିତରକେ ମୋବାଇଲ ନେଇକିରି ଯିବାରଟା ଏଲାଉ ନୁହେସେ। ଇନୁ ବାହାରେ ଆମକୁ ମୋବାଇଲ ଜମା କରିକିରି ଯିବାରକେ ପଡ଼ଲା, ନାଇଁ ତ ମୁଇଁ ମନ୍ଦିର ଭିତରର ବି ଭ୍ୟୁ ନେଇଥିତି। ଆଉ ମନ୍ଦିର ଭିତରର ଭ୍ୟୁ ଯଦି ମୁଇଁ ନେଇ ପାରିଥିତି ବେଲେ ମନ୍ଦିରଟା ଗୁଟେ ପୁରା ଗୁମ୍ଫା ଭିତରେ ଗୁଟେ ମାନେ, ଗାଡ଼େ ଗୁଟେ ମାନେ ବହୁତ ବଡ଼ ଗୁଟେ ତାର ମାନେ ପହଲା ଚୁଆଁଟେ କୁଡ଼ା ଯାଇଛେ ଆଉ ତାରପରେ ବନା ଯାଇଛେ ବେଗେର ହେଇଛେ। ମନ୍ଦିରଟା ବହୁତ ମାନେ ଡାଉନରେ ଅଛେ, କିନ୍ତୁ ଭିତରଟା ଏତେ ସୁନ୍ଦର ବନା ଯାଇଛେ। ମନ୍ଦିର ଭିତରଟା, ଭିତରେ ଝୁମର ମାନେ ଲାଗିଛେ, ଯେନ୍ଟା କି ମୁଇଁ ଭିଡିଓ କ୍ୟାପଚର କରି ନା ପାରଲି, ନାଇଁ ତ ଏଇଥିରେ ଦେଖେଇ ଦିତି। କିନ୍ତୁ ସେଟା ପୁରା ଦେଖବାର୍ ଲାୟକ ଏ। ୱାନ୍ସ ଥରେ ୟାଦଗିରି ଗୁଟ୍ଟା ମନ୍ଦିର ସିଓର ଦେଖବାର୍ ଲାୟକ ମନ୍ଦିର ଏ। ମନ୍ଦିରର ଉପରୁ ଇଟା ଦେଖୁନ୍, ତଲେ ରିସର୍ଟ ମାନେ ତିଆର ହେଇଛେ, ଆର୍ ଚାରିଆଡ଼େ ପାହାଡ଼ ପର୍ବତ ମାନେ ଅଛେ, କେତେଟା ଜାଗାରେ ବଡ଼ ବଡ଼ ହୋଟେଲ ମାନେ ଇଟା ଦେଖିପାରୁଥିବେ। ଇଟା ମାନେ ଇଟା ହଉଛେ, ଇଟା ଗେଷ୍ଟ ରୁମ୍ ମାନେ ତିଆର ହେଇଛେ, ବଡ଼ ବଡ଼ ମ୍ୟାରେଜ୍ ହଲ୍ ମାନେ ଇଟା ତିଆର ହେଇଛେ, ଇଟା ଦେଖିପାରୁଥିବେ ହ୍ୱାଇଟ୍ ହ୍ୱାଇଟ୍ କଲର୍‌ର। ଆଉ ଦୁରିଆନୁ ପାହାଡ଼ ମାନେ ବି ସବୁଆଡ଼େ। ଇ ଏରିଆଟା, ପୁରା ଏରିଆଟା ଇଟା ଖାଲି ଏରିଆଟେ ଅଛେ, ବେଶୀ ଇହାଦେ ଲୋକାଲିଟି ଇନୁ ବେଶୀ ନୁହେଁ ବଢ଼େଇ ତେଲ୍, ଜନଗହଲି ହେତେ ବେଶୀ ନା ଥାଇ ତାର୍ ମାନେ। ଇଟା ଦେଖିପାରୁଥିବେ, ମାନେ ମୁଇଁ ଇଟା ମନ୍ଦିରର ଉପରୁ ମୁଇଁ ତଲ୍ ଆଡ଼କେ ଇଟା ଭ୍ୟୁ ନଉଛେଁ, ଯେନ୍ଟାକି ବହୁତ ସୁନ୍ଦର ଦେଖାଯାଉଥିଲା। ଆମେ ଯେତେବେଲେ ଗାଡ଼ିରେ ଆସୁଥିଲୁ ବେଲକେ ତଲୁ ବି ହେତ୍କି ସୁନ୍ଦର ଲାଗୁଥିଲା ଉପର ମନ୍ଦିରର ପାହାଡ଼ଟା ଦେଖବାର୍ ଲାଗି। ଇଟା ଗୁଟେ ଜାଗାରେ ମାନେ ଇଟା ଦେଖିପାରୁଥିବେ, ଇଟା ଶିବର ତ୍ରିଶୂଲ ବନା ହେଇଛେ। ତ୍ରିଶୂଲକେ ତ ପେଣ୍ଟ କରା ହେଇଛେ, କିନ୍ତୁ ହେଟା ଷ୍ଟ୍ରକ୍ଚରଟେ ବନା ଯାଇଛେ, ଯେନ୍ ଜାଗାକେ କି ସେଲ୍ଫି ପଏଣ୍ଟ କୁହାଯାଉଛେ। ହେନୁ ବହୁତ ଲୋକ ଫଟୋଗ୍ରାଫି କରୁଥିଲେ ଆସିକିରି। ଆଉ ତାର ଠିକ୍ ସାମନାରେ ଗୁଟେ ଗାର୍ଡେନ ପାର୍କ ଟାଇପ୍‌ର ଥିଲା, ଯେନ୍ଟାକି ପାହାଡ଼ ଉପରେ ଗୁଟେ ପୁରା ପାର୍କ ଲୋନ୍ ତିଆର କରି ନେଇଛନ୍, ଆଉ ଗାର୍ଡେନ ଟାଇପ୍‌ର ବି ତିଆର କରି ନେଇଛନ୍। ଇଟା ଆପଣ ଦେଖିପାରୁଥିବେ, ଇଟା ଠିକ୍ ହେ ଯେନ୍ ତ୍ରିଶୂଲ ବାଗିର ହେଇଛେ, ତାର ସାମନାରେ ଇଟା ଗୁଟେ ପୁରା ବଢ଼େ ପାର୍କ ଟାଇପ୍‌ର, ଗାର୍ଡେନ ଟାଇପ୍‌ର ତିଆର ହେଇଥିଲା, ଯେନ୍ ଜାଗାରେ କି ସେନୁ ଲୋକ୍ ବସୁଥିଲେ ଆଉ ଟିକେ ଗ୍ରିନେରୀ ଥିଲା ବୋଲିକିରି ସେନୁ ଭିଡିଓଗ୍ରାଫି ବି ଲୋକ୍ କରୁଥିଲେ। ଆଉ ମାକଡ଼, ଆମର ଯେନ୍ତା ନରସିଂହନାଥ ମନ୍ଦିରରେ ଯେନ୍ତା ବହୁତ ମାକଡ଼ ଦେଖବାର୍‌କେ ମିଲସନ୍, ଆଉ ବି ମନ୍ଦିର ମାନକେ, ଇନୁ ବି ବହୁତ ଗୁଡ଼ାଏ ମାକଡ଼ ଦେଖବାର୍‌କେ ମିଲୁଥିଲେ, ଯେନ୍ ମାନେ କି ଲୋକଙ୍କର ହାତୁ ଯେନ୍ତା ଆମର ନରସିଂହନାଥ ମନ୍ଦିରରେ କଦେଲ, ନଡ଼ିଆ ଜାଣା ଧରିଥିଲେ ଛଡ଼େଇକିରି ନେଇକିରି ଖାଇ ନେସନ୍, ଇନୁ ବି ହେ ମାକଡ଼ ମାନେ ହେନ୍ତା ଛଡ଼େଇକିରି ଖାଇ ନଉଥିଲେ ସବୁ। ଆଉ ବହୁତ ମାନେ ସଂଖ୍ୟାରେ ମାକଡ଼ ଇନୁ ଦେଖବାର୍‌କେ ମିଲୁଥିଲେ, ଯେନ୍ଟା କେ ବି ଗୁଟେ ମାନେ ଏଣ୍ଟରଟେନମେଣ୍ଟର ଟପିକ୍ ବୋଲା ଯିବା। ଛୁଆ ପିଲାମାନେ ବହୁତ ଏନ୍ଜୟ କରୁଥିଲେ ସେ ମାକଡ଼ ମାନଙ୍କୁ ଦେଖିକିରି। ଇଟା ମୁଇଁ ଟିକେ ତାର୍ ମାନେ, ଯେନ୍ ଜାଗାରୁ ଆମ ମନ୍ଦିରରୁ ଇଟା ଜଷ୍ଟ ବାହାରଲା ପରେ ସବୁଆଡ଼େ ଟିକେ ମୁଇଁ ମୋର ସେଲ୍ଫି ଟାଇପ୍‌ର ନେଇକିରି ତାର୍ ମାନେ ଗୁଟେ ଭ୍ୟୁଟେ ବି କିନ୍ଦ୍ରେଇ ନେସି ବୋଇଲି। ଇଟା ହେଲା ୟାଦାଦ୍ରି ଟେମ୍ପୁଲ, ୟାଦଗିରି ଗୁଟ୍ଟା ଯେନ୍ ଜାଗାର ନାଁ ଏ, ସେ ମନ୍ଦିରର ଇଟା ପୁରା କମ୍ପ୍ଲିଟ୍ ମୁଇଁ କଭର କଲି ଇ ଭିଡିଓରେ। ଆଉ ମୁଇଁ ଯେତ୍କି ସମ୍ଭବ ହେଇପାରିଲା ଭିଡିଓ କ୍ୟାପଚର କଲି। ଯେନ୍ ଜାଗାକେ କ୍ୟାମେରା ନାଇଁ ନେଇ ଦେଉଥାଇ ସେନୁ ଆର୍ ମୁଇଁ କାଣା କରତି, କିନ୍ତୁ ଇଚ୍ଛା ବହୁତ ଥିଲା କ୍ୟାମେରା ନେଇକିରି ଭିତରକେ ଯିବାର୍ ଲାଗି। ମାନେ ମନ୍ଦିର ଭିତରଟା ଏତେ ସୁନ୍ଦର ଭ୍ୟୁ ଥିଲା ଯେ ବହୁତ ଇଚ୍ଛା ଥିଲା କ୍ୟାମେରା ନେଇକିରି ଯିବାର୍ ଲାଗି, କିନ୍ତୁ କୌଣସି ହିସାବେ ମୋବାଇଲ ସେନ୍କେ ଏଲାଉ ନ କରୁଥାଇ। ହେଥିର୍ ଲାଗି ଯେତ୍କି ହେଇପାରିଲା ମୁଇଁ ବାହାରର ପୁରା କମ୍ପ୍ଲିଟ୍ ଭିଡିଓ କ୍ୟାପଚର କରିକିରି ମୁଇଁ ଇ ଭିଡିଓରେ ଅପଲୋଡ଼ କଲି। ଆଉ ଇ ଭିଡିଓରେ ଆପଣ ଦେଖିଲେ ଆଜି ୟାଦଗିରି ଗୁଟ୍ଟାର ୟାଦାଦ୍ରି ଟେମ୍ପୁଲ, ଯେନ୍ଟା କି ବହୁତ ଭିଡ଼ ହଉଛନ୍ ଇହାଦେ, ଦିନୁ ଦିନକେ ଇଥିର୍ ପପୁଲାରିଟି ବଢ଼ୁଛେ। ବେଲେ ମୋର୍ ଇ ଚ୍ୟାନେଲ୍‌ରେ ବହୁତ ବଢ଼ିଆ ରେସ୍ପନ୍ସ ଆପଣମାନେ ସମସ୍ତେ ଦଉଛନ୍। ମୁଇଁ ବ୍ଲଗ୍ ମାନେ ଅପଲୋଡ଼ କରୁଛେଁ, ଆଉ ଭିଡିଓ ମାନେ ଆପଣ ଲାଇକ୍ କରୁଛନ୍, ଚ୍ୟାନେଲ୍‌କେ ବି ବହୁତ ସବସ୍କ୍ରାଇବ୍ କରୁଛନ୍, ସେଥିର୍ ଲାଗି ବହୁତ ବହୁତ ଧନ୍ୟବାଦ। ବେଲେ ଆଜି ଭିଡିଓରେ ଏତ୍କି ଏ। ଭିଡିଓର ଲାଷ୍ଟରେ ମୁଇଁ ଆପଣ ସମସ୍ତଙ୍କର୍ନୁ ବିଦା ନଉଛେଁ। ଆସୁନ୍, ଭିଡିଓର ଲାଷ୍ଟରେ ଆଜିର କେତେଟା ସୁଇଟ୍ ମେମୋରି, ସୁଇଟ୍ ମୋମେଣ୍ଟସ୍ ମାନେ ଏଇ ଫଟୋ ଜରିଆରେ ମୁଇଁ ଆପଣ ସମସ୍ତଙ୍କୁ ଦେଖାମି। ଆଉ ଲାଷ୍ଟରେ ସମସ୍ତଙ୍କୁ ପୁଣି ଥରେ ମୋର୍ ଜୁହାର, ଜୟ ମା ସମଲେଇ, ଜୟ କୋଶଲ।